ନମସ୍କାର, ଗୁଡ୍ ମର୍ଣ୍ଣିଂ। ଆଜ୍ ହଉଛେ ବର୍ଷା, ରବିବାର ଦିନ ସକାଲୁ ସକାଲୁ। ଆଉ ମୁଇଁ ଆଇଛେଁ ଜୟ ହାଇସ୍କୁଲ ଫିଲ୍ଡ। ତ ଇନ ସବୁ ଚାଷୀମାନେ ଆଇଛନ୍ ବିକବାର୍ ଲାଗି। ତ ଦେଖୁଁ କେନ୍ତା କାଣା ରେଟ୍ ଫେଟ୍ ଅଛେ। ଆଜି ତ ମାନକୁ ବହୁତ ଦୁଃଖ ହେଇଯାଇଥିବା ଆଜି ଯେନ୍ ବର୍ଷା ହଉଛେ। ତ ମୁଇଁ ଭିଡ଼ିଓ ମାନେ ଦେଖାମି, ଚାଷୀମାନେ କେନ୍ତା ଅଛନ୍ ଯେ, କେନ୍ କଣ୍ଡିସନ୍। ଦେଖୁନ୍, ମୋର୍ ପଛେ ଅଛନ୍ ସେ, ଦେଖୁନ୍। ବର୍ଷା ହେଇଗଲା ବେଲେ ଆଉ ଘିନି ତ ନାଇଁ ଆସନ୍ ଲୋକ୍ ନା, ଏମାନେ ଖାଲି ବସିଥିବେ, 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 ସବୁଆଡ଼େ ପାନି, ଲାଷ୍ଟକେ ନେଇକରି ରିଟର୍ନ ପଲାବେ, ୟା ତ କମ୍ ରେଟ୍ରେ ବି ଦେଇଦୁଆ ଦେଇକରି ପଲାସନ୍। ଏବେ ଆମର୍ ଚାଷୀ ଭାଇମାନେ ଏଇଟା ଧରିକରି ଆଇଛନ୍ ତାକର୍ ମାଲ୍, ଆଉ ଗୁଟେ ଛତାନ ଚାରିଟା ଭାଇ ଅଛନ୍, ତାକର୍ ସାମାନ ଏବେ ଦେଖ ସବୁ ଇନା ଅଛେ, ଗଦା ହେଇଛେ। କେନ୍ତା କାଣା ରେଟ୍ ବିକୁଛ? କେନ୍ ରେଟ୍ ବିକୁଛ? କେନ୍ତା କେନ୍ତା ଲାଉ କେତେ ବିକୁଛ? ବାଇଗନ୍ କେତେ ବିକୁଛ ଆଜକା? ଲାଉ 15, ହଁ। ବାଇଗନ୍ 10, ଶାଗ୍? ଶାଗ୍ 40। ଟୋଟାଲ୍ 20। ଆଉ ବହୁତ କମ୍ ରେଟ୍ରେ ଆଜି ଦଉଛନ୍ ବର୍ଷାର୍ ଲାଗି। ମିର୍ଚା ବି 20, କେଜି 20। କେଜି 20। ମିର୍ଚା କେଜି 20। ତ ଦେଖୁଁ ଆର୍ ଆଗକେ। ବାଇଗନ୍ କେତେ ବିକୁଛ? ହେଁ? ବାଇଗନ୍ କେଜି 10 ଟଙ୍କା ବିକୁଛନ୍ ଇ ଭାଇ। କେନୁ ଆସିଥିଲେ ଯେ? ଚକର କେନୁ ବାଇଗନ୍ ଧରିକରି ଆଇଛନ୍ ଇଟା ବିକବାର୍ ଲାଗି, କେଜି 10 ଟଙ୍କା ଲେଖା ବିକୁଛନ୍। ଇଟା ମୋର୍ ଭାଇ, ଇଟା ମାଲିପାଲି ନୁ ଆଇଛନ୍, ତ ତାକର୍ ଶାଗ୍ ସବଜି, ତୁନ୍ ଶାଗ୍ ଧରିକରି, ଭେଣ୍ଡି, କୁନ୍ଦ୍ରୁ, ପୁଟଲ୍। ତ କେନ୍ତା କାଣା ରେଟ୍ ଅଛେ ଆଜକା? ହଁ, ଠିକ୍ ରେଟ୍ ଅଛେ, 20 ଟଙ୍କା ଲେଖା ଚାଲୁଛେ। ଭେଣ୍ଡି 20? ସବୁ 20। ଆଉ ପୁଟଲ୍ 20, କୁନ୍ଦ୍ରୁ 20, ସବୁ 20 20 ଚାଲିଛେ। ଦେଖୁନ୍, ଇଟା ପାଏନ୍ ଏତେ ଜୋର୍ ବର୍ଷୁଛେ ଯେ, କେନେ ସେ ଚାଷୀମାନେ ସକାଲୁ ପଲେଇ ଆସିଥିଲେ, ଆଉ ତାପରେ ତାକର୍ ଛତା ଛତି କିଛି ନାଇଁ ଆନି, ଏଦେ ଏଇ ଭାଇକେ ଦେଖୁନ୍, ବସ୍ତା ଗୁଟେ ଧରିକରି ତାକର୍ ସେ ତୁନ୍ ଶାଗ୍ ଧରିକରି ବିକୁଛନ୍। କେନୁ ଆସିଛ? ମାଲିପାଲି। ମାଲିପାଲି? ମାଲିପାଲି ନୁ ଇଟା ଆଇଛନ୍ ସକାଲୁ। କେତେ ବେଲୁ ଆଇଲନ ଯେ? ରାତି 4 ବଜେ। 4 ବଜେ ନୁ ଇନକେ ଆଇଲନ? ବଏଲେ ସକାଲ 4 ବଜେରୁ ଏମାନେ ଆସିକରି ଇନ ତାକର୍ ବିକୁଛନ୍। ବାକି ବର୍ଷା ଲାଗି ଟିକେ ଦୁଃଖ ହେଇଯାଇଛେ, କାଣା କର୍ମା କହ। ତ ବିକ୍ରି ବୁଟା ହଉଛେ କି ନାଇଁ? ବର୍ଷାରେ ଆଉଛନ୍ ଲୋକ୍, ବିକୁଛନ୍? ହଁ, ଇହାଦେ ବର୍ଷା ହେଇଗଲା ବେଲେ ନା ଆସ୍ବା ନାଇଁ କେଁ? ହଁ, ବେଶୀ ବେଲ୍ ଭିଜବ ବେଲେ ଜର୍ ଜୁରା ହେଇଯିବା ଯେ, କେନ୍ତା କରବ? ଚଲବା ଜାଣେ ହେବା, କାଁ କର୍ମା, ଚାଷୀ ଲୋକ୍ ସବୁ ଦୁଃଖ ସୁଖ ସହେଲେ ତ ହଉଛେ। ହଁ, ଏଟା ବି ସତ୍ କଥା। ଏ ଭାଇ ବାଇଗନ୍ ଇଟା ଧରିକରି ଆଇଛନ୍। ବାଇଗନ୍ କେତେ ବିକୁଛ? କେଜି 10 ଟଙ୍କା ବିକୁଛନ୍। ବର୍ଷା ହେଇଗଲା, ନାହେଲେ 15 ଟଙ୍କା ବିକୁଥିଲେ, 5 ଟଙ୍କାର କମ୍ କରିଦେଇଛନ୍ ବର୍ଷା ହେଇଗଲା ବୋଲିକରି। ପୁରା ବଢ଼ିଆ ବାଇଗନ୍ ଦେଖୁନ୍। କେନୁ ଆସିଥିଲ ଭାଇ? ବରଗଡ଼ରୁ ମାନେ ଆନିକରି ବିକୁଛନ୍। ମାଖନ୍, ଭେଣ୍ଡି, ଜହ୍ନି ସବୁ ଆଜି ବର୍ଷା ଲାଗି ସବୁ ରହିଯାଇଛେ ସାମାନ ମାନେ, ନାହେଲେ ଏତ୍କି ବେଲ୍ ତକ୍ ବିକି ନାଇଁ ଥିସନ୍ ନ। ଅମୃତଭଣ୍ଡା ବି ଆନିଛନ୍। କେଜି 30 ଟଙ୍କା କି 20 ଟଙ୍କା ବିକୁଛନ୍ ବାଗିର୍ ଲାଗୁଛେ। ନାଇନ ସେ ହେଇଯାଇଛନ୍। କାଣା ଆନିଛ? କାଣା ଆନିଛ? କାଣା ଆନିଛ? ଓ, ବାଇଗନ୍ ଭେଣ୍ଡି ଆନିଛନ୍, କିନ୍ତୁ ବର୍ଷା ଲାଗି ଯାଇକରି ଛତା ତଲେ ଲୁକିଛନ୍। କେନୁ ଆସିଥିଲ ଯେ? କେନ୍ ସାଲେପାଲି? ଓ, ଚକରକେନ୍ ସାଲେପାଲି, ସେ ମନ୍ଦିର୍ ଅଛେ, ଶିବ ମନ୍ଦିର୍। ହଁ, ଚକରକେନ୍ ନୁ ଆଇଛନ୍, କିନ୍ତୁ ବର୍ଷା ଲାଗି ତାକର୍ ଆଜି ରହିଯାଇଛେ ମାଲ୍, ନାହେଲେ ଏତ୍କି ବେଲ୍ ତକ୍ ସରି ଯାତାନ ସବୁ। ଇଟା ଦେଖୁନ୍, ପୁରା ବହୁତ ବଢ଼ିଆ ଫ୍ରେଶ୍ କୋବି ଅଛେ, ଫୁଲକୋବି। କେନୁ ଆନିଛନ୍ ଆଜ୍ଞା? ଇଟା ଆମର୍ ଚାଷୀମାନେ। ଆପଣ କେନୁ ଆସିଛନ୍? ବରଗଡ଼। ବରଗଡ଼। କେତେ ଲେଖା ବିକୁଛନ୍? କେଜି 15। କେଜି 15 ବେଲେ। ବର୍ଷାରେ କେନ୍ତା କରବ? ବର୍ଷାରେ 15ରେ ଛାଡ଼ି ଦଉଛନ୍ କେଜି, ନାହେଲେ 25 ଟଙ୍କା, 30 ଟଙ୍କା ବିକସନ୍। ହଉ ଭାଇ, ମତେ ଦେବ ତ, ଯୁଡ଼େ ଦେବ। କେଜି 30, ବର୍ଷାରେ କେନ୍ତା କରବ? ହଁ, ମତେ ଯୁଡ଼େ ଦିଅ। ମାଖନ୍ ଶାଗ୍। ଛତା ଛତି ଧରିକରି ନା ଆସି ବସ୍ତା ବୁସ୍ତି ଉଢ଼ି କରି ବିକୁଛନ୍ ମାଲ୍। ହଁ। କାଣା ଆଜ୍ଞା, କାଣା ଧରିକରି ଆସିଥିଲେ? କେନ୍ଟା ଇଟା? କେତେ ଲେଖା ବିକୁଛନ୍? ପାଏନ୍ ବର୍ଷା ଲାଗି କମ୍ କରିଦେଲ କେଁ? ଏରେ ବାରେ, ଯେନ୍ଟା 15 ଟଙ୍କା, 20 ଟଙ୍କା, ସେଟା ବି କମ୍ ରେଟ୍ ଏ, କିନ୍ତୁ ବର୍ଷା ଲାଗି ଇଟା 5 ଟଙ୍କାରେ ବିକୁଛନ୍ ଏ ବାଇଗନ୍। ଦେଖୁନ୍, କେତେ ବଢ଼ିଆ ବାଇଗନ୍ ଇଟା। ଇହାଦେ ଯଦି ଆମେ ବର୍ଷା ନାଇଁ ହେଇଥିତା ବେଲେ 20 ଟଙ୍କା, 25 ଟଙ୍କାରେ ଆରାମସେ ବିକ୍ରି ହେଇଥିତା। ବର୍ଷା ଲାଗି। ଆଜ୍ଞା, ଯେନ୍ କିସମ ହଉଛେ, ପାଏନ୍ ବର୍ଷା ଲାଗି ଦେଖୁଛନ୍, ବହୁତ ନୁକସାନ ହେଇଛେ, ବାଏର୍ ବେସା ବି ନୁକସାନ ହେଇଛେ। ହଁ। କାଣା କରବ କହ? 5 ଟଙ୍କାରେ ବିକିରି କାଣା କରବ, ନାଇଁ କେଁ? ହଁ, ଠିକ୍ ଅଛି। କୁନ୍ଦ୍ରୁ କେତେ ବିକୁଛ? କୁନ୍ଦ୍ରୁ? କେତେ ବଢ଼ିଆ କୁନ୍ଦ୍ରୁ। 10 ଟଙ୍କା ଲେଖା ବିକୁଛନ୍। 20 ଟଙ୍କା, 25 ଟଙ୍କା ବିକସନ୍ ବାକି ବେଲକେ, ବର୍ଷା ଲାଗି ଟିକେ କମ୍ ରେଟ୍ କରିଦେଇଛନ୍। କେନୁ ଆସିଥିଲ ଯେ? ବରମକେଲା। ବରମକେଲା, ଭେଡ଼େନ୍ ପାଖେ କେନ୍? ହଁ, ହଁ। ବରମକେଲାରୁ ଦେଖୁନ୍, ସବୁ ବରଗଡ଼ର ପାଖେ ପାଖେ ଯେତେ ଗାଁ ଅଛେ, ସବୁ ଗାଁ ମାନକୁ ଦେଖୁନ୍, ଚକରକେନ୍, ବରମକେଲା, ମାଲିପାଲି, ରାମପୁର, ସବୁ ଆଡ଼ୁ ଲୋକ୍ ଆସୁଛନ୍ ଏନ୍କେ। କିନ୍ତୁ ବର୍ଷା ଲାଗି ତାକର୍ କାଣା କରବେ, ଭିଜି ଭିଜି ବିକୁଛନ୍। ବର୍ଷା ଲାଗି ପୁରା ଭିଜି ଗଲେନ ଦେଖୁନ୍। କାଣା କରବେ, ସମସ୍ତଙ୍କର ସେଇ ଅବସ୍ଥା।